ହ୍ୟାଲୋ, ହାଏ ଦର୍ଶକ ବନ୍ଧୁ, ୱେଲକମ୍, ସୁସ୍ୱାଗତ। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ କଳାହାଣ୍ଡି କଳାକାରକେ ଆପଣମାନଙ୍କୁ ସମସ୍ତଙ୍କୁ ନମସ୍କାର ଏବଂ ସ୍ୱାଗତ। ଆଜି ଆମର ଗୋଟେ ଛୋଟ ପ୍ରୟାସ, କଳାହାଣ୍ଡି କଳାକାର ଯେନ୍ତା ଲୋକଲୋଚନକେ ଆସବା ଏବଂ ଦୀପ ତଳ ଅନ୍ଧାର ଭଳି ନ ରହୁ, ଏହା ଆମର ଗୋଟେ ପ୍ରୟାସ। ସମସ୍ତେ ଜାଗୃତ ହେଇକରି ଆମର କଳାକେ ବଞ୍ଚେଇବା ଲାଗି ଆମର ଏଇ ଗୋଟେ ପ୍ରୟାସ। ଦର୍ଶକ ବନ୍ଧୁ, ପ୍ରଥମରେ ଗୋଟେ ଶ୍ଲୋକ ଗାଇବି ପ୍ରଭୁ ଜଗନ୍ନାଥଙ୍କର। ଶାନ୍ତାକାରଂ ଭୁଜଗଶୟନଂ ପଦ୍ମନାଭଂ ସୁରେଶଂ ବିଶ୍ୱଧରଂ ଗଗନସଦୃଶଂ ମେଘବର୍ଣ୍ଣଂ ଶୁଭାଙ୍ଗಂ ଲକ୍ଷ୍ମୀକାନ୍ତଂ କମଲନୟନଂ ଯୋଗିର୍ବିଧାନଗମ୍ୟଂ ବନ୍ଦେ ବିଷ୍ଣୁଂ ଭବଭୟହରଂ ସର୍ବଲୋକୈକନାଥಂ। ଜୟ ଜଗନ୍ନାଥ। ପ୍ରଭୁ ଜଗନ୍ନାଥଙ୍କ କୃପା ରହୁ, ଏ ଆମ କଳାକାରକୁ ସଦା ସର୍ବଦା ବଞ୍ଚିତ ରଖନ୍ତୁ, ଏହା ହିଁ ଆମର କାମନା। ଜୟ ଜଗନ୍ନାଥ। ଆସନ୍ତୁ, ଆମେ ଏମିତି ଜଣେ କଳାକାରଙ୍କୁ ଆଜି ଭେଟ ପାଇଛୁ। ତାଙ୍କର ଗାଁ ପର୍ଲା ପଞ୍ଚାୟତ ସିନାପଡ଼ା ଗ୍ରାମର। ସେ ବନ୍ଧୁକୁ ଆମେ ଆସନ୍ ସାକ୍ଷାତ କର୍ମା। ଆଜ୍ଞା, ନମସ୍କାର। ଆଜ୍ଞା, ନମସ୍କାର। ଆଜ୍ଞା, ଆମେ ଆପଣକେ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ ଜଣାଉଛୁ ଏବଂ ନମସ୍କାର ଜଣାଉଛୁ ସାର୍। ଆଜ୍ଞା। ଆପଣ ଜଣେ କଳାକାର ବୋଲିକରି ଆମେ ଶୁଣବାକେ ପାଇଲୁ, ଆର୍ ଆପଣ ପାଖକେ ଆମେ ଧାଇଁ ଆସିଛୁ। ନିଶ୍ଚିତ ଆଜ୍ଞା। ଆପଣଙ୍କର କଳାକେ ଆମର କଳାହାଣ୍ଡି ସାରା, ସାରା ପଶ୍ଚିମ ଓଡ଼ିଶା, ସାରା ଓଡ଼ିଶା ଏବଂ ସାରା ବିଶ୍ୱରେ ପରିପ୍ରକାଶ କରବାର୍ ଲାଗି। ବହୁତ ବଢ଼ିଆ। ତେଣୁ ଆପଣଙ୍କୁ ଆମର ଅନୁରୋଧ, ଆପଣଙ୍କର କେଁ କେଁ କଳା ଜାଣିଛନ୍ ଏବଂ ଆପଣଙ୍କର ପରିଚୟ ଟିକେ ପ୍ରଥମରେ ଦର୍ଶକ ବନ୍ଧୁମାନଙ୍କୁ ଦେଇ ଦିଅନ୍। ଆଜ୍ଞା, ମୋର ନାମ ଶ୍ୟାମ ସୁନ୍ଦର ଗୋପାଲ। ଆଜ୍ଞା। ଆଉ ଜନ୍ମସ୍ଥାନ ଘୁମର, ଆଉ ଯେନ୍ ଜାଗାରେ ରହୁଛେଁ ମୁଇଁ ସିନାପଡ଼ା ଗ୍ରାମରେ। ଆଜ୍ଞା। ତେଣୁ ଏ କଳାଟା ତ ମୁଇଁ ଏତେ ପରିମାଣରେ ନାଇଁ ଜାଣିଥି। ଆଜ୍ଞା। ମୋର୍ ଗୁରୁ ହଉଛନ୍ ରେଖା ଝିଅ। ଆଜ୍ଞା। ସେମାନେ ବ୍ରହ୍ମପୁରରେ ରହେସନ୍। ଆଜ୍ଞା। ଆଉ ତାଙ୍କର୍ ପାଖ ଠାରୁ ମୁଇଁ କିଛି ଗୋଟେ ଦୀକ୍ଷା ଶିକ୍ଷା ନେଲି। ଆଜ୍ଞା। ଆଉ ଆବି ବାହାକ କାମ ବି ମଧ୍ୟ କରୁଛେ। ଆଜ୍ଞା, ଆଜ୍ଞା। ଆଉର୍ ଆମର କଳାହାଣ୍ଡି ହିସାବେ ବନାବାଡ଼ି ମଧ୍ୟ ବି କରୁଛେ। ଆଜ୍ଞା, ଆର୍ ଗୌରବର କଥା ଆଜ୍ଞା। ଆଉ ତାପରେ ଭଗବାନଙ୍କର ଯେନ୍ ଜାଗାରେ ପାଠ ପୁରାଣ ହେଉଛି, ଆଜ୍ଞା। ସେଇ ଜାଗାରେ ମଧ୍ୟ ମୁଇଁ ପାଠ ପୁରାଣରେ କିଛି ଭଜନ ଓଜନ ଗାଇକରି ମଧ୍ୟ ବି ଲୋକେ ମାନେ ମନୋରଞ୍ଜନ କରିପାରୁଛେ। ଆଜ୍ଞା। ତେଣୁ ସେଇ ଭଗବାନଙ୍କର ଯେନ୍ ନାମ ଗାନ ଅଛି, ଆଜ୍ଞା। ତାହାକୁ ମୁଇଁ ଟିକେ ଆଦେ ଯେନ୍ଟା ଜାଣିଛେ, ଆଜ୍ଞା। ସେଇଟା ମୁଇଁ ଶୁଣାବା ଲାଗି। ହେଲେ ପ୍ରଥମରେ ଆମେ ଅନୁରୋଧ କରମୁ ଯେ ପ୍ରଭୁଙ୍କର ନାଁରୁ ଆରମ୍ଭ ହଉ ଆମର ଶୋ ଆଜି। ବ୍ରହ୍ମାନନ୍ଦಂ ପରମ ସୁଖଦಂ କେବଲଂ ଜ୍ଞାନମୂର୍ତ୍ତି ଗଙ୍ଗାତୀର୍ଥଂ ଗଗନ ସଦୃଶଂ ତତ୍ତମତଂ ତିଲକମ୍ ଏକଂ ନିତ୍ୟଂ ବିମଳ ବଚନଂ ସର୍ବାଧି ସାକ୍ଷୀଭୂତଂ ଭାବାତୀତଂ ତ୍ରିଗୁଣ ରହିତଂ ସଦ୍ଗୁରୁ ନମାମି, ସଦ୍ଗୁରୁ ନମାମି, ସଦ୍ଗୁରୁ ନମାମି। ନବ ନବୀନା ସୁନା ବରନା ମତେ କହ କହ କଥାଟେ। ନବ ନବୀନା ସୁନା ବରନା ମତେ କହ କହ କଥାଟେ। ନାରୀ ମଧ୍ୟେ ଏକ ମହାସତୀଟେ ଗୋ ମହାସତୀଟେ। ନାରୀ ମଧ୍ୟେ ଏକ ମହାସତୀଟେ ଗୋ ମହାସତୀଟେ। ନବ ନବୀନା ସୁନା ବରନା ମତେ କହ କହ କଥାଟେ। ନବ ନବୀନା ସୁନା ବରନା ମତେ କହ କହ କଥାଟେ। ନ ମରୁ ପତି ଗୋ ନ ପାଉ ରାତି, ଗୋଟେ ଦିନେ ହେଉ ସପତ ରାତି। ନ ମରୁ ପତି ଗୋ ନ ପାଉ ରାତି, ଗୋଟେ ଦିନେ ହେଉ ସପତ ରାତି। କେନ୍ କାର୍ଯ୍ୟ ଥିଲା ଯେ ଏଡ଼େ କୃତ ହେଲା, କେନ୍ କାର୍ଯ୍ୟ ଥିଲା ଯେ ଏଡ଼େ କୃତ ହେଲା। ସୂର୍ଯ୍ୟ ଡରିଗଲା ତାହାର କଥାକେ ଧନ ତାହାର କଥାକେ। ନବ ନବୀନା ସୁନା ବରନା ମତେ କହ କହ କଥାଟେ। ନାରୀ ମଧ୍ୟେ ଏକ ମହାସତୀଟେ ଗୋ ମହାସତୀଟେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। କେନ୍ଠାନେ ଥିଲା ଏଡ଼େ ବଡ଼ ସତୀ, ଗୋଟେ ରାତି ବନାଲା ସପତ ରାତି। କେନ୍ଠାନେ ଥିଲା ଏଡ଼େ ବଡ଼ ସତୀ, ଗୋଟେ ରାତି ବନାଲା ସପତ ରାତି। କେନ୍ କାର୍ଯ୍ୟ ଥିଲା ଯେ ଏଡ଼େ କୃତ ହେଲା। ଅଧର୍ମ ରେଖା ଝିଅ ଗୀତେ ଲେଖିଛେ, ଧନ ଗୀତେ ଲେଖିଛେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ନବ ନବୀନା ସୁନା ବରନା, ମତେ କହ କହ କଥାଟେ। ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର ଲାଗଲା ଇ ଗୀତକେ ଶୁନିକରି। ଇଟା ଦଣ୍ଡ ନୃତ୍ୟର ଗୀତ କାଏଁ ଆଜ୍ଞା? ହଁ ଆଜ୍ଞା, ଆଜ୍ଞା। ଆଜ୍ଞା। ଆର୍ ଆପଣ କେନ୍ କେନ୍ କଳା କରବାରେ ସୁଯୋଗ ପାଇଛନ୍, ସେ ବିଷୟରେ ଟିକେ ଆପଣ ଦର୍ଶକ ବନ୍ଧୁ ମାନକେ ଜଣେଇ ଦେଲେ ବହୁତ ଖୁସି ହେଇଥିମୁ। ବହୁତ ବଢ଼ିଆ କଥା। ହଉ, ଯାହା ଜାନିଛେ ସେଟା ଗାଇବି। ନାଇଁ, ନାଇଁ, ଆର୍ କେନ୍ କେନ୍ ଜାଗାରେ ସ୍ଥାନ ପାଇଛନ୍ ଆପଣ? ଆଜ୍ଞା। ଦେଖନ୍, ଏବେ ତ ମୁଇଁ ଯେନ୍ଟା କି ମାନେ ଭଜନ ଉଜନ ବି ଗାଉଛେ। ଆଜ୍ଞା। ଆଉ ଦଣ୍ଡ ନୃତ୍ୟ ମଧ୍ୟ ବି କରୁଛେ। ଆଜ୍ଞା। ସେଇ ଜାଗାରେ ମଧ୍ୟ ବି ଯାଉଛେ। ଆଜ୍ଞା। ସପନ ଦେଖିଲା ବେଲେ କେ ଦେଲା ଡାକି ଗୋ, କେ ଦେଲା ଡାକି। ସପନ ଦେଖିଲା ବେଲେ କେ ଦେଲା ଡାକି ଗୋ, କେ ଦେଲା ଡାକି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ସପନ ଦେଖିଲା ବେଲେ କେ ଦେଲା ଡାକି ଗୋ, କେ ଦେଲା ଡାକି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ରାଧା ରାଧା ବୋଲି ଡାକେ ଗୋ, ଛନେ ହେଲେ ନାଇଁ ଥାକେ ଯେ, ଛନେ ହେଲେ ନାଇଁ ଥାକେ। ରାଧା ରାଧା ବୋଲି ଡାକେ ଗୋ, ଛନେ ହେଲେ ନାଇଁ ଥାକେ ଯେ, ଛନେ ହେଲେ ନାଇଁ ଥାକେ। ପରକ କରି ପଡ଼ିଗଲା କାଏଁ ବିପତ୍ତି ଗୋ, କାଏଁ ବିପତ୍ତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଯାଏଁ ଯାଏଁ କରୁଛେ ଖାଲି ଗୋ, କପାଟକେ ମୋର୍ ଦେଉଛେ ପେଲି ଯେ, କପାଟକେ ମୋର୍ ଦେଉଛେ ପେଲି। ଯାଏଁ ଯାଏଁ କରୁଛେ ଖାଲି ଗୋ, କପାଟକେ ମୋର୍ ଦେଉଛେ ପେଲି ଯେ, କପାଟକେ ମୋର୍ ଦେଉଛେ ପେଲି। ଖିଡ଼କି ଭାଙ୍ଗି ଗଲେ ମୋର, ଖିଡ଼କି ଭାଙ୍ଗି ଗଲେ ମୋର, ବୁଡ଼ିଲା ଗତି ଗୋ, ବୁଡ଼ିଲା ଗତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ଫଟା ଘରେ ପେଞ୍ଜରୁଛେ ମା ଦୁଲୁକେ ଛାତି। ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆର୍ ଆପଣ ଏଇ କଳାକାର କରି କରି ଆପଣ କେନ୍ କେନ୍ ମାନପତ୍ର ପାଇଛନ୍? ହଁ, ପାଇଛେଁ ଆଜ୍ଞା। କେନ୍ କେନ୍ ଆଜ୍ଞା, ଟିକେ ମୁଇଁ ଆମର କଳାହାଣ୍ଡିର ଡିଷ୍ଟ୍ରିକ୍ଟରେ ମୁଇଁ ପାଇଛେଁ। ଆଜ୍ଞା। ରେଡିଓ ଷ୍ଟେସନରେ ମଧ୍ୟ ମୁଇଁ ପାଇଛେଁ। ଆଜ୍ଞା, ଆଜ୍ଞା। ହଏ। ଆଉର୍ ଆମର ଇଆଡ଼େ ଜୟପୁରରେ ମଧ୍ୟ ବି ଆଜ୍ଞା, ମୁଇଁ ସ୍ଥାନ ପାଇଛେଁ ଆଜ୍ଞା। ଆପଣ ରେଡିଓ ଷ୍ଟେସନରେ ବି ଗାନା ଗାଇଛନ୍ କେଁ? ଗାଇଛେଁ ଆଜ୍ଞା। ଯଦି ମନେ ଅଛେ, ରେଡିଓ ଷ୍ଟେସନର ଗାନା କିଛି ଗୋଟେ ଆମର ଦର୍ଶକ ବନ୍ଧୁ ମାନକେ ଟିକେ ଝଲକ ଦେଇଦେଲେ ଆମେ ଆପଣ ପାଖେ ବହୁତ ଖୁସି ହେତୁ ଆଜ୍ଞା। ବହୁତ ବଢ଼ିଆ କଥା। ଆଜ୍ଞା। ନେଇ ଯା ରାଧା, ନେଇ ଯା ତୁ ଅଟା ହୋଲାଇ। ନେଇ ଯା ରାଧା, ନେଇ ଯା ତୁ ଅଟା ହୋଲାଇ। ଗୋଡ଼ର ପାଞ୍ଜୁ ରୁମକୁ ଝୁମକୁ ରେ, ଗୋଡ଼ର ପାଞ୍ଜୁ ରୁମକୁ ଝୁମକୁ। ବାଜେ ରାଇ ଝାଇ ରେ। ନେଇ ଯା ରାଧା, ନେଇ ଯା ତୁ ଅଟା ହୋଲାଇ। ନେଇ ଯା ରାଧା, ନେଇ ଯା ତୁ ଅଟା ହୋଲାଇ। ନଣନ୍ଦ ଯୋ ଯାଉଥିଲ, କେନ୍ତା ମତେ ନେଇ ଦେଖିଲ, ନଣନ୍ଦ ଯୋ ଯାଉଥିଲ, କେନ୍ତା ମତେ ନେଇ ଦେଖିଲ। କଦମ ଗଛର ପିଣ୍ଡା ତଲେ ଗୋ, କଦମ ଗଛର ପିଣ୍ଡା ତଲେ ବସିଥିଲି ମୁଇଁ ଗୋ। ନେଇ ଯା ରାଧା, ନେଇ ଯା ତୁହଟା ହଲାଇ, ନେଇ ଯା ରାଧା, ନେଇ ଯା ତୁହଟା ହଲାଇ। ଗୋଡ଼ର ପାଞ୍ଜୁ ରୁମକୁ ଝୁମକୁ ଗୋ, ଗୋଡ଼ର ପାଞ୍ଜୁ ରୁମକୁ ଝୁମକୁ, ବାଜେ ରାଇ ଝାଇ ଗୋ। ନେଇ ଯା ରାଧା, ନେଇ ଯା ତୁହଟା ହଲାଇ, ନେଇ ଯା ରାଧା, ନେଇ ଯା ତୁହଟା ହଲାଇ। ବହୁତ ସୁନ୍ଦର ଆଜ୍ଞା। ରେଡିଓ ଷ୍ଟେସନର ଗାନା ଯେନ୍ ଗାଇଛନ୍, ବହୁତ ମନକେ ଛୁଇଁ ଯାଇଛେ। ଦର୍ଶକ ବନ୍ଧୁ ମାନେ ନିଶ୍ଚିତ ଭାବରେ ଆମର ଚ୍ୟାନେଲ ତରଫରୁ ମନକେ ଛୁଇଁବା ବୋଲିକରି ଆମର ଆଶା ଆର୍ ବିଶ୍ୱାସ ହେ। ଆଉ ଆଜ୍ଞା, ଆପଣଙ୍କର ଘରେ କିଏ କିଏ ଅଛନ୍, ପିଲା ଛୁଆ କେତେଟା? ଦେଖୁନ୍ ଆଜ୍ଞା, ଆଜ୍ଞା। ଆମେ ତ ମାନେ ମୋର୍ ବାପା ଏବେ ନାଇଁ ନ। ଆଜ୍ଞା। ଆର୍ ମାତା ବି ଚାଲିଗଲେ। ହଏ, ସେମାନେ ଗଲେ। ଆଉ ମୋର୍ ସ୍ତ୍ରୀ ଗୋଟେ ଅଛନ୍, ଆର୍ ମୋର୍ ଗୋଟିଏ ବାବୁ ଅଛନ୍। ଆଜ୍ଞା, ଆଜ୍ଞା। ହଏ। ବିହା ସିହା କଲେ? ନାଇଁ, ନାଇଁ କରବାର ଥାଏ ଆଜ୍ଞା। ତାହାକେ ପଢା ଉଢା ବି ଏବେ ଚାଲିଛେ। ଆଜ୍ଞା, ଆଜ୍ଞା। ହଏ, ସେମାନେ ପଢୁଛନ୍। ହଏ, ନିହାତି ଦରକାର। ହଏ। ଏଇଟା ଅଧିକାର ହେ, ପାଠ ନାଇଁ ପଢଲେ କିଛି ମଣିଷ ନାଇଁ ହେଇପାରେ। ନାଇଁ ହେଇପାରେ ଆଜ୍ଞା। ଜନ୍ ଏନ୍ତି ଆଉ। ହଉ ଆଜ୍ଞା। ଆଜ୍ଞା, ଆଉ କାଣା ଆପଣ ଆମର କଳାହାଣ୍ଡିଆ ଭାଷାରେ ଗୋଟେ ଗୀତ କହିଲେ ଆଉ ଆମର ଦର୍ଶକ ବନ୍ଧୁ ଟିକେ ଖୁସି ହେତେ ଆଜ୍ଞା। ଠିକ, ବହୁତ ସୁନ୍ଦର କଥା। ଆଜ୍ଞା। ଦେଇଥିଲୁ ଚିଠି, ଆଜି ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ସବୁ ଜାଲି ଦେଉଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ମୁଇଁ ସବୁ ଜାଲି ଦେଉଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ମୁଇଁ ସବୁ ଜାଲି ଦେଉଛେଁ। ପ୍ରେମ କରୁଥିଲୁ କି ଖେଲ୍ ଖେଲୁଥିଲୁ, ପ୍ରେମ କରୁଥିଲୁ କି ଖେଲ୍ ଖେଲୁଥିଲୁ, ଧନ ଜାନି ନାଇଁ ପାରୁଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ମୁଇଁ ସବୁ ଜାଲି ଦେଉଛେଁ। ବନ୍ଧ ଆଡ଼େ ଆମେ ବୁଲି ଯାଇଥିଲୁ, ତୁମର କଥା ପଡ଼େ ମନେ। ହେତାଇ ହେତାଇ ଝୁରି ମରୁଅଛୁ, ସୁରୁତା ନାଇଁ କଲ ଦିନେ। ବନ୍ଧ ଆଡ଼େ ଆମେ ବୁଲି ଯାଇଥିଲୁ, ତୁମର କଥା ପଡ଼େ ମନେ। ହେତାଇ ହେତାଇ ଝୁରି ମରୁଅଛୁ, ସୁରୁତା ନାଇଁ କଲ ଦିନେ। କାର୍ ସନେ କଥା ହେଲ, କାର୍ ସନେ ଭୁଲିଗଲ, କାର୍ ସନେ କଥା ହେଲ, କାର୍ ସନେ ଭୁଲିଗଲ, ଧନ ଜାନି ନାଇଁ ପାରୁଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ମୁଇଁ ସବୁ ଜାଲି ଦେଉଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। ପିଲା ବେଲେ ଆମେ ସଙ୍ଗସାଥି ହୋଇ ବଜାର ବଜାର ଗଲୁ, ପାନ ବିଡ଼ି ଖାଇ ଲଡୁ ଲିଆ ଧରି କେତେ ମଜା କରୁଥିଲୁ। ପିଲା ବେଲେ ଆମେ ସଙ୍ଗସାଥି ହୋଇ ବଜାର ବଜାର ଗଲୁ, ପାନ ବିଡ଼ି ଖାଇ ଲଡୁ ଲିଆ ଧରି କେତେ ମଜା କରୁଥିଲୁ। କେନ୍ ଆଡ଼େ ବୁଲି ଗଲ, କାର୍ ସନେ କଥା ହେଲ, କେନ୍ ଆଡ଼େ ବୁଲି ଗଲ, କାର୍ ସନେ କଥା ହେଲ, ଧନ ଜାନି ନାଇଁ ପାରୁଛେଁ। କେତେ ଦେଇଥିଲୁ ଚିଠି, ଆଜି ମୁଇଁ ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ମୁଇଁ ସବୁ ଜାଲି ଦେଉଛେଁ। କେତେ ଦେଇଥିଲୁ ଚିଠି, ଆଜି ସବୁ ଚିରି ଦେଉଛେଁ। କେତେ ଦେଇଥିଲୁ ଫଟୁ, ଆଜି ସବୁ ଜାଲି ଦେଉଛେଁ। ଧନ୍ୟବାଦ ଆଜ୍ଞା। ଏଇଟା ଆପଣଙ୍କର ସମୟର ଗୀତ। ଏବେ ତ ଦୁନିଆର ରଙ୍ଗୀନ ଦୁନିଆ। ଆଜ୍ଞା। ଏବେ ତ ଫୁଟାଲା ଛୁଆ ବି ଦୁନିଆର ଭାଷାରେ ଜାନି ପାରୁଛନ୍ ଆଜ୍ଞା। କରିପାରୁଛନ୍, ନାଇଁ କି? ଆଜ୍ଞା, ଏଇଟା କିନ୍ତୁ ଆପଣଙ୍କର ଭାବର ଗୀତ ହେ। ହଏ ଆଜ୍ଞା। ଆର୍ ଏଇଟା ସୁନ୍ଦର ଗୀତ ବି ହେ। ହଏ ଆଜ୍ଞା। ଏଇଟା ସେତ୍କି ବେଲକର ଗୀତ ହେ। ହଏ ଆଜ୍ଞା। ବହୁତ ସୁନ୍ଦର ଲାଗଲା ଦର୍ଶକ ବନ୍ଧୁ। ଆଜ୍ଞା। ଆପଣ ପାଖକେ ଆଇଲୁ, ଆପଣଙ୍କର ଭାବର ଗୀତ, ଆପଣଙ୍କର ହୃଦୟର କଳାକେ ଆମେ ପରିପ୍ରକାଶ ଆମର ୟୁଟ୍ୟୁବ ଚ୍ୟାନେଲରେ ସ୍ଥାନ ଦେଲେ, ସେଥିପାଇଁ ଆପଣଙ୍କୁ ବହୁତ ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଜିର ଉପସ୍ଥାପନ ମୁଁ ଲଲିତ ପାରି, ଆପଣମାନଙ୍କୁ ନମସ୍କାର କରିକି ମୁଁ ଆଜି ବିଦାୟ ନେଉଛି। ଜୟ ଜଗନ୍ନାଥ। ଜୟ ଜଗନ୍ନାଥ।